ନାଇଁ, ନାଇଁ, ସଭା ମଧ୍ୟରେ ଯେନ୍ ଦର୍ଶକ ବନ୍ଧୁମାନେ ମଧ୍ୟ ଚାହିଁକିରି ଅଛନ୍, ଯେନ୍ କଥା କହିଛୁ କହିଦିଅ, ତାହେଲେ ଯିବ। ଟାଇମ ହେଲାନ ବୋଲଛେ ରାଧେ ଗୋ। ରାମ ଯେ ଲକ୍ଷ୍ମଣ ଭରତ ଶତ୍ରୁଘ୍ନ, ଏମାନେ ନୁହନ୍ତି ଦଶରଥଙ୍କ ନନ୍ଦନ। ବେଶ। ହନୁମନ୍ତ କେମନ୍ତେ ଯେ ପବନ ନନ୍ଦନ। ଅବଧାନେ। ଓ ମା। ହଁ, ମା, ବୁଝିଲି। ଯେତେବେଲେ କ୍ଷୀର ସିନ୍ଧୁକେ ମନ୍ଥନ କରାଯାଉଥିଲା, ସେ ଜାଗାରୁ କାଁ କାଁ ଦ୍ରବ୍ୟ ବାହାରିଥିଲା? କାଣା ବାହାରିଥିଲା? ଐରାବତ ହସ୍ତୀ, ହଁ। ଉଚ୍ଚୈଃଶ୍ରବା ଅଶ୍ୱ, ପାରିଜାତ ପୁଷ୍ପ, ହଁ, ହଁ। ରମ୍ଭା ମେନକା ବି ବାହାରିଥିଲେ, ଲକ୍ଷ୍ମୀ ବି ବାହାରିଥିଲେ, ଜହ୍ନ ବି ବାହାରିଥିଲେ। ହଁ। ହେଁ? ସେଟା ଯାର ଯାର ଭାଗେ, ସେନୁ ଅମୃତ ବି ବାହାରିଥିଲା, ବିଷ ବି ବାହାରିଥିଲା। ହେଁ? ଯେ କାଣା କରିଥିଲେ ବିଷକୁ? କାଣା କରିଥିଲେ ବିଷକେ? ଯାର ଭାଗେ ସେ ପଡଲା, ଲକ୍ଷ୍ମୀକେ ନେଲେ ଭଗବାନ, ଐରାବତ ହସ୍ତୀ ଉଚ୍ଚୈଃଶ୍ରବା ଅଶ୍ୱକେ ନେଇଥିଲେ ଇନ୍ଦ୍ର। ବେଶ। ହେଁ? ପାରିଜାତ ପୁଷ୍ପ ମଧ୍ୟ ନେଇଥିଲେ। ହଁ। ଆର୍ ଗୁଟେ କଥା, ଜହ୍ନ ପାଇଥିଲେ ଶିବ ଭଗବାନ, ଆର୍ ଶିବଙ୍କର ଭାଗରେ ବିଷ ବି ପଡିଥିଲା। ଯେତେବେଲେ ଶଙ୍କର ଭଗବାନ ବିଷ ପାନ କରିଦେଇଛନ୍, ବେଶ। ତାଙ୍କର କଣ୍ଠରେ ଗର୍ଭକେ ନାଇଁ ନି କରା ଦେ। ତାଙ୍କର କଣ୍ଠରେ ରଖିଥିଲେ ବୋଲି। ତାଙ୍କର କଣ୍ଠରେ ରଖିଥିଲେ ବୋଲି ତାଙ୍କର ନାଁ ନୀଳକଣ୍ଠେଶ୍ୱର ମହାଦେବ ହେଲା। ଆଚ୍ଛା। ହେଁ? ତାପରେ ପାର୍ବତୀକେ କହିଲେ, ଦେଖ ପାର୍ବତୀ, ମୁଇଁ ତ ବିଷ ଖାଇଲା ଦିନୁ ମୋର ଜୀବନ ଗରେ ଢୋଲେ ଲାଗୁଛେ, ତୁମେ ମତେ ତମର ପାର୍ବତୀ ବନକେ ଘାଏ ବୁଲେଇ ନିଅ ବୋଇଲେ। ବେଶ, ବେଶ। ଯେତେବେଲେ ପାର୍ବତୀ ବନକେ ବୁଲେଇ ନେଇଛନ୍, ହଁ। ସେନେ ଗୁଟେ ଦୃଶ୍ୟ ଦେଖିଛନ୍। କାଣା? ବାନର ଏବଂ ବାନରୀଙ୍କର ରତିରସ ଚାଲିଥାଏ। ଆଚ୍ଛା। ମାକଡ଼ ଏବଂ ମାକଡ଼ିଙ୍କର ରତିରସ ଚାଲିଥାଏ। ପାର୍ବତୀକେ କହିଲେ, କାଁ ବୋଇଲେ? ପାର୍ବତୀକେ କହିଲେ ଶଙ୍କର ଭଗବାନ, ଦେଖ ତ ପାର୍ବତୀ, ତୁମେ ଯଦି ବି ହେନ୍ତା ମାକଡ଼େନ୍ଟେ ହେଇଥିତ, ମୁଇଁ ଯଦି ବି ମାକଡ଼ ବଟେ ହେଇଥିତି, ଇ ବାନର ଭେଲିତି ମିଶିକରି ଆମେ ବି ରତିରସ କଲେ, କିଏ କାର କଥା ନି ଜାନତା ନା ବୋଇଲେ। ତାପରେ ପାର୍ବତୀ ନାସ୍ତି କରିଥିଲେ। ଯେତେବେଲେ ନାସ୍ତି କରିଥିଲେ, ହଁ, ହଁ। ଯେତେବେଲେ ନାସ୍ତି କରିଥିଲେ, ଶିବଙ୍କର ବ୍ରହ୍ମଟା କ୍ଷରିତ ହେଇଗଲା, ଖସିଗଲା। ତାପରେ କାଣା କରିଥିଲେ? ଆକାଶରୁ ଗୁଟେ ଶୂନ୍ୟବାଣୀ ହେଲା। ଯେତେବେଲେ ଶୂନ୍ୟବାଣୀ ହେଇଥିଲା, ଶିବଙ୍କର ବ୍ରହ୍ମଟାକେ ଛିନି ରଖ, ଗୁଟେ ବୁନ୍ଦା ଯଦି ବି ତଲେ ପଡ଼ିଯିବା, କୋଟି କୋଟି ଜୀବ ନଷ୍ଟ ହେଇଯିବା ବୋଲିକରି। ବଳବାନ ପୁରୁଷ କିଏ ଅଛେ ଯେ ସେଇ ବ୍ରହ୍ମକେ ଛିନିକି ରଖ ବୋଲିଥିଲେ? ବେଶ, ବେଶ। ତାପରେ? ତାପରେ ସୂର୍ଯ୍ୟଦେବ ପୂର୍ବ ଦିଗରୁ ଉଦୟ ଆସୁଥିଲେ, ସୂର୍ଯ୍ୟଦେବ ଗୁଟେ ଭାଗ ବ୍ରହ୍ମଟାକେ ଛିନି ନେଲେ। ଆର୍ ପବନ ଦେବତା ଦୁଇ ଭାଗ ବ୍ରହ୍ମଟାକେ ଛିନି ନେଲେ ଗୋ ରାଧେ। ଯେ ହେ ପବନ ଦେବତା ଯେନ୍ ବ୍ରହ୍ମ ଦୁଇ ଭାଗ ନେଇଥିଲେ, କାଣା ହେଇଥିଲା? କାଣା ହେଇଥିଲା? ଆର୍ ସୂର୍ଯ୍ୟ ଦେବତା ଯେନ୍ ବ୍ରହ୍ମ ଗୁଟେ ଭାଗ ନେଇଥିଲେ, ସେଟା କାଣା ହେଇଥିଲା? ସୂର୍ଯ୍ୟଙ୍କ ତାପ, ସୂର୍ଯ୍ୟଙ୍କ କିରଣ ସହି ନି ପାରିକରି ଗୁଟେ ଭାଗ ବ୍ରହ୍ମଟା ଶୁଖିଗଲା ଗୋ ରାଧେ। ଆଚ୍ଛା। କୌଣସି ଶିଶୁ ଶାବକ ଜନ୍ମ ହେଲେ ନାହିଁ, ଛୁଆ ପିଲା ଜନ୍ମ ହେଲେ ନାହିଁ। ହଁ, ହଁ। ଆର୍ ପବନ ଯେନ୍ ଦେବତା ନେଇଥିଲେ, ଗୁଟେ ଅଞ୍ଜନା ମୁଖରେ ଗୁଟେ ଭାଗ ବ୍ରହ୍ମଟାକେ ଦେଇଛନ୍। ଅଞ୍ଜନା ଯେତେବେଲେ ଖାଇଛନ୍, ହଁ। 12 ବରଷ ତକ୍ ତାଙ୍କର ଗର୍ଭରେ ହନୁମାନ ଥିଲେ ଗୋ ରାଧେ। ଆଚ୍ଛା, ଆର୍ ଗୁଟେ ବ୍ରହ୍ମ ଭାଗ? ଆର୍ ଗୁଟେ ଭାଗ ବ୍ରହ୍ମଟାକେ 14 ବ୍ରହ୍ମାଣ୍ଡକେ ଧରି ଧରି କରି ପବନ ଘୁରି ଘୁରି ବୁଲଲେ, କାହିଁ ରଖବାର୍ ଲାଗି ସ୍ଥାନ ନି ପାଇଲେ। କେନ ରଖିଥିଲେ? କେନେ ରଖିଥିଲେ? ହଁ। ବିଭୀଷଣଙ୍କର ସ୍ତ୍ରୀଙ୍କର ନାଁ ହଉଛେ ସରମା। ହଁ। ସରମା ଦେବୀ ଯେତେବେଲେ ଗାଧୁଥିଲେ, ସ୍ନାନ କରୁଥିଲେ, ବେଶ। ଗାଧି ସାରିଲା ପରେ ପାଏନ୍ ଟିକେ ଦେସନ୍, ପିତୃ ପିତା ଦେବୀ ଦେବତାକେ ଦେଖବ। ପାଏନ୍ ଟିକେ ତାପରେ ଚଲୁ କରସନ୍, ଟିକେ ପିସନ୍, ଟିକେ ମୁଡ଼େ ମାରସନ୍। ଆଚ୍ଛା। ଯେତେବେଲେ ସେ ପାଏନ୍ ଟିକେ ପିଇମି ବୋଲିଛନ୍, ସେହି ଜାଗାରେ ସେ ବ୍ରହ୍ମଟାକେ ପ୍ରୟୋଗ କରିଛନ୍, ସରମା ଯେତେବେଲେ ଖାଇ ଦେଇଛନ୍, ତାଙ୍କର ଗର୍ଭରେ ତ୍ରିଜଟା ରହିଯାଇଛନ୍। ବୋଇଲେ ତ୍ରିଜଟା ତମେ ଭାଇ ଭଉଣୀ? ଭାଇ ଭଉଣୀ। ଆଚ୍ଛା। ଆମେ ଶିବଙ୍କର ବ୍ରହ୍ମରୁ ଜନ୍ମ। ପବନ ହଉଛନ୍ ମୋର ପାଲିତା ବୁଆ ଗୋ ରାଧେ। ଆଚ୍ଛା, ଏ ତ ସତ୍ୟ ମଧ୍ୟ। ରାମ ଯେ ଲକ୍ଷ୍ମଣ ଭରତ ଶତ୍ରୁଘ୍ନ ଏମାନେ ନୁହନ୍ତି ଦଶରଥଙ୍କ ନନ୍ଦନ ବୋଲି। ହଁ। ଆକ୍ଚୁଆଲି ଏମାନେ ଚରୁ ଅନ୍ନରୁ ଛୁଆ ଜନ୍ମ ନେଇଛନ୍ ଗୋ ରାଧେ। ସତ୍ୟ। ଯାହା ଶାସ୍ତ୍ର କହୁଛି। ଆଚ୍ଛା, ଆଚ୍ଛା। ଚରୁ ଅନ୍ନରୁ ସେମାନେ ଜନ୍ମ ନେଇଛନ୍। ଆର୍ ଗୁଟେ କଥା, ଚରୁ ଅନ୍ନ କେତେ ଭାଗରେ ଭାଗ କରିଥିଲେ ଜାଣିଛ? କେତେ ଭାଗ? ଦୁଇ ଭାଗ କରିଥିଲେ। କୈକେୟୀକେ ବି ଭାଗେ ଦେଇଥିଲେ, ହଁ। କୌଶଲ୍ୟାକେ ବି ଭାଗେ ଦେଇଥିଲେ। କିନ୍ତୁ ତାଙ୍କର ଗୁଟେ ସାନ ଭଉଣୀ ଥିଲା, ତାଙ୍କର ନାଁ ହଉଛେ ସୁମିତ୍ରା। ହେଁ? ହଁ। ଯେ ଇ ଅଛେ ତ ଆମେ ତିନି ଭଉଣୀ ତ ସାଙ୍ଗେ ସାଙ୍ଗେ ଅଛା, ଆମେ ଦୁଇ ଲୋକ କେନ୍ତା କରି ଖାଏମା ରେ, ଇତାକେ କେନ୍ତା କରି ନି ଦଉଁ ବୋଇଲେ ଦୁଇ ଭଉଣୀ କଥା ହେଲେ। ବେଶ। ଆର୍ ଦୁଇ ଲୋକ ମୁଠେ ମୁଠେ ଦେଇଛନ୍। ମୁଠେ ମୁଠେ? ହଁ। ଦୁଇ ମୁଠା। ଦୁଇ ଭାଗରୁ ମୁଠେ ମୁଠେ ଦେଇଛନ୍। ସୁମିତ୍ରା ଗର୍ଭରୁ ଦୁଇଟା ଛୁଆ ଜନ୍ମ ହେଇଛନ୍। ଆଚ୍ଛା, କିଏ? କିଏ? କିଏ କିଏ? ଲକ୍ଷ୍ମଣ ଆର୍ ଶତ୍ରୁଘ୍ନ। ଆଚ୍ଛା, ସେ କୈକେୟୀଙ୍କର ଗର୍ଭରୁ ଭରତ ଜନ୍ମ, କୌଶଲ୍ୟାଙ୍କ ଗର୍ଭରୁ ରାମ ଜନ୍ମ। ରାମ ଜନ୍ମ। କିନ୍ତୁ ଦୁଇ ମୁଠା ଯେନ୍ ଦେଇଥିଲେ, ସେନୁ ଦୁଇ ଭାଇ ଜନ୍ମ ହେଇଛନ୍। ସତ୍ୟ? ହଁ, ଲକ୍ଷ୍ମଣ ଆର୍ ଶତ୍ରୁଘ୍ନ। ଏ ତ ସତ୍ୟ ମଧ୍ୟ ତ୍ରେତୟା। ହଁ। ଦ୍ୱାପର ଯୁଗର ଜନ୍ମ କହିଯ। ଆହା, ଦ୍ୱାପର ଯୁଗରେ ମୋ ନାମ ଚନ୍ଦ୍ରସେଣା, ଦ୍ୱାପର ଯୁଗରେ ମୋ ନାମ ଚନ୍ଦ୍ରସେଣା, ପିତା ଭଦ୍ରସେନ ମାତା ମୋର ଜଟିଲା, ଆହା, ପିତା ଭଦ୍ରସେନ ମାତା ମୋର ଜଟିଲା, ଏ ଭଉଣୀ ନାମ କୁଟିଲା ରେ ସଜନୀ, ରାଧା ସେବା କରୁଥିଲା ଗୋ, ତୁମର ସେବା କରୁଥିଲା। ଏ ତ ସତ୍ୟ, ତ୍ରେତୟା, ଦ୍ୱାପର ଯୁଗ ଗଲା। ହଁ। ଆସିଗଲା କଳି ଯୁଗ। ଆହା, ଏ କଳି ଯୁଗରେ ମୋ ନାମ କାଳିଦାସ, ଏ କଳି ଯୁଗରେ ମୋ ନାମ କାଳିଦାସ, ପିତା ମୋର ପିଙ୍ଗଳ, ମାତା ମୋର ଅମ୍ବିକା, ଆହା, ପିତା ମୋର ପିଙ୍ଗଳ, ମାତା ମୋର ଅମ୍ବିକା, ଭଉଣୀ ନାମ ଚର୍ଚ୍ଚିକା ରେ ସଜନୀ, ଏ ଅଟେ ପଥର ଶିଳା। ଢୁଲିଆ ମାମୁଁ, ହଁ। ଏ ଚନ୍ଦ୍ରସେନା କହୁଥିଲେ, ହଁ, ଯେ ଏଟା ନାଗ ସାପର ଠାରେ ନି ଖେଳ ବୋଲୁଥିଲେ। ଆରେ ଆମ ଠାରେ ନାଇଁ ହେବୁ କଟି ରେ ବୁରଲଟି, ଆମ ଠାରେ ନାଇଁ ହେବୁ କଟି। ଆରେ ଆମ ଠାରେ ନାଇଁ ହେବୁ କଟି ରେ ବୁରଲଟି, ଆମ ଠାରେ ନାଇଁ ହେବୁ କଟି। ମୋର ବନ୍ଦ ପଡ଼ିଆ, ଆମ ଠାନେ ନାଇଁ ହେବ କଟି। ଆରେ ଆମେ ଇଚ୍ଛା କରିଦେଲେ, ଆମେ ଇଚ୍ଛା କରିଦେଲେ, ଆମେ ଇଚ୍ଛା କରିଦେଲେ। ଆରେ ଆମେ ଇଚ୍ଛା କରିଦେଲେ କରିଦେମୁ କୁରକୁଟି ରେ ବୁରଲଟି। ଆମ ଠାନେ ନାଇଁ ହେବୁ କଟି। ଗର୍ରା ମାନେ ମାର୍ ଲାଗଲେ କେନ୍ତା, ଆର୍ ପୁଡ଼ ମାନେ ମାର୍ ଲାଗଲେ କେନ୍ତା? ପୁଡ଼ ମାର୍ ମାନେ ମାର୍ ଲାଗଲେ କେନ୍ତା? କେନ୍ତା? ହଁ। ପୁଡ଼ ମାରିଦା ନି କେଁ? ଜୁଝେଇ ଯାଇଥିବେ ମୁଡ କେ ମୁଡ। ହଁ। ଆରେ ମଇଷ ଯଦି ବି ମାର୍ ଲାଗୁଛେ, ହଁ, ମୁଡ କେ ମୁଡ ଧୁତେ ଦେଇଥିବେ, ହଁ, ଛୁଲୁକ ଛୁଲୁକ ମୁତୁଥିବେ ଇଆଡ଼େ। ମାଝି ମାର୍। ଢୁଲିଆ ମାମୁଁ, ସେଥିଲାଗି କଥାରେ ଅଛେ ଯେ ଚୁକୁଲୁ ନ ରେ ଚୁକୁଲୁ ନ, ତେଲେ ଘର ତେଲ ମାଖଲୁ ନ, ମନ୍ତ୍ରୀ ବୋଲୁଛେ ଝୁଟା, ଢବା ମହଲ ଗଢ଼ବା ଲାଗି ଚଟିଆ ଗଢ଼ୁଛେ ଏଇଟା। ଢୁଲିଆ ମାମୁଁ, ସେଥିଲାଗି କଥାରେ ଅଛେ ଯେ ଭେକ ବୋଲନ୍ତି ହେ କାନ୍ତା ନୀରଳାସ୍ଥି ମହୀତଳେ, ନ ସହନ୍ତି ପୁତ୍ର ଦୁଃଖ ଛେଦନ୍ତ ମଘବା ଶିର। ଇ ବେଙ୍ଗ ମାନେ କଥା ହଉଛନ୍, ଆରେ ଆମ ଠାନେ ନାଇଁ ହେବୁ କଟି ରେ ବୁରଲଟି, ଆମ ଠାନେ ନାଇଁ ହେବୁ କଟି, ତୁଇ ଆମ ଠାନେ ନାଇଁ ହେବୁ କଟି। ଆମେ ଇଚ୍ଛା କରିଦେଲେ, ଆମେ ଇଚ୍ଛା କରିଦେଲେ, ଆମେ ଇଚ୍ଛା କରିଦେଲେ। ଆରେ ଆମେ ଇଚ୍ଛା କରିଦେଲେ କରିଦେମୁ କୁରକୁଟି ରେ ବୁରଲଟି। ଆମ ଠାନେ ନାଇଁ ହେବୁ କଟି, ତୁଇ ଆମ ଠାନେ ନାଇଁ ହେବୁ କଟି। ଢୁଲିଆ ମାମୁଁ, ଆଜି ସାଇ ଚନ୍ଦ୍ରସେନାକୁ ବନ୍ଧୁମାନେ ମଧ୍ୟ ସବୁ ଆଜ୍ଞା ମାନେ, ମା ମାନେ, ଜ୍ଞାନୀବନ୍ତ ବାପା ମାନେ ମଧ୍ୟ ଜାଣିଛନ୍ ଯେ ଇମାନେ ମାହାଜି ନି କି ମୁନୁଷ ନି, ରଜା ନି କି ଟେକା ନି, ମେମ୍ ନି କି ଗୁଲାମ ନି। ଓହୋ। ହଁ, ମେହେର। ହଁ, ମେହେର ବି। ଅଣ୍ଡରଷ୍ଟାଣ୍ଡ, 10, 10। ଆଜି ସେଇ ବନ୍ଧୁ ମଧ୍ୟ କହିଅଛନ୍। ଆଦମୀ। ଆରେ କପଟ କରି ନ ହରି ପୃଥିବୀ କଲ ରଚନ। ଆଜି କିଏ ଚୋର କିଏ ତେଣ୍ଟ କାହାକୁ ନ ଦେଲ ଚିହ୍ନ। ହଁ, ବହି ଲେଖମା ଗୁରୁ। ଆଜି କିଏ ଢୁଲିଆ ମାମୁଁ, ଆରେ କିଏ ଚୋର କିଏ ତେଣ୍ଟ କାହାକୁ ନ ଦେଲ ଚିହ୍ନ। କପଟ କରି ନ ହରି ପୃଥିବୀ କଲ ରଚନ। ହଁ, ହଁ। ଆଜ୍ଞା ଜଣେ ମତେ ବି କ୍ୱେଶ୍ଚନ କରିଥିଲେ। ଆଚ୍ଛା, କାଁ ବୋଲି? ଆମର ଏଇ ଆଜ୍ଞା ମଧ୍ୟ। ହଁ, ହଁ। କିନ୍ତୁ କାଣା କହିଥିଲେ? ଆଜ୍ଞା ମଧ୍ୟ କାଣା କହିଥିଲେ? ସତ୍ୟ ତ୍ରେତୟା ଯୁଗରେ ତ ହନୁମାନ ଅବତାର ହେଇଥିଲା। ହଁ, ହଁ। ଦ୍ୱାପର ଯୁଗରେ ବି ତ ହନୁମାନ ଅଛନ୍। ସେ କେନ୍ତା କରି ହନୁମାନ ହେଇଥିଲେ ବୋଲଛନ୍? ଆଚ୍ଛା, ଆଚ୍ଛା। କେନ୍ତା କରି ହେଇଥିଲେ ବୋଲଛନ୍? ହଁ, ସେ ଆଜ୍ଞା ମଧ୍ୟ ସୁନ୍ଦର କଥା ପଚରେଛନ୍। ବଢ଼ିଆ କଥା କହିଛନ୍। ହଁ, ହଁ। ଚନ୍ଦ୍ରସେନା ବି ଆର୍ ହନୁମାନ ବି କେନ୍ତା କରି ହେଲେ ବୋଲଥିଲେ। ବେଶ, ବେଶ। ତାହେଲେ ଶୁଣବାର୍ ଲାଗି କଲେ କହେମା। ଆଚ୍ଛା, କହି ପକ। ହେବା? ହଁ, ହଁ। ଆହା, ବିଧିର ବିଧାନ ନୁହଇ ଆନ। ଆଜ୍ଞା, ବିଧିର ବିଧାନ ନୁହଇ ଆନ। ସୀତା ହରଣ ରାବଣ ମରଣ। ଆରେ ସୀତା ହରଣ ରାବଣ ମରଣ। ଅଗ୍ନି ପରୀକ୍ଷା ସମୁଦ୍ର କୂଳେନ। ଆରେ ଅଗ୍ନି ପରୀକ୍ଷା ସମୁଦ୍ର କୂଳେନ। ଦୁର୍ବୁଦ୍ଧି ଚିନ୍ତା କଲା ହନୁମାନ ଯେ ତାହା ଜାଣିଲେ ଶ୍ରୀରାମ। ଆହା, ବୋଇଲେ କାମନା ନ ହେବ ପୂର୍ଣ୍ଣ ହନୁମାନ। ଆହା, ବୋଇଲେ କାମନା ନ ହେବ ପୂର୍ଣ୍ଣ ହନୁମାନ ହେ। ସେତେବେଳେ ମଧ୍ୟ ରାମଚନ୍ଦ୍ର ମହାପ୍ରଭୁ ହନୁମାନକୁ କହିଥିଲେ ଯେ ତମେ ଯେନ୍ ଭାବନାଟା ଭାବୁଛ ହନୁମାନ, ହଁ, ଇହାଦେ ବର୍ତ୍ତମାନ ଏଇ ଯୁଗରେ ହେଇପାରିବ ନାହିଁ। ହେଇପାରେ। ବୋଇଲେ କେବଳ ଦ୍ୱାପର ଯୁଗରେ ସେଇ ଚନ୍ଦ୍ରସେନା ରୂପରେ ଜନ୍ମ ହେବା ଗୋଟେ ଅଂଶ ନେଇ କରି। ତାପରେ ଯେତେବେଳେ ଅଗ୍ନି ପରୀକ୍ଷା, ହଁ, ହଁ। ଅନେକ ଦ୍ରବ୍ୟରେ ଭୋଜି ଗୁଡାକ ଚାଲିଥାଏ। ବେଶ, ବେଶ। ଯେତେବେଳେ ରାମ ଭଗବାନ, ସୀତା ଭଗବାନ ବସିଛନ୍ ଗାଦି ଉପରେ ଆର୍ ଦେଖୁଛନ୍, ଯେତେ ଦେଲେ ହନୁମାନ ଗପ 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 ସବୁ ସାପ ଖାଇ ଦଉଛନ୍। ଆଚ୍ଛା। ଯେତେବେଳେ ହନୁମାନର ପେଟ ନାଇଁ ପୁରବା। ତାପରେ? ସୀତା ମାତା ଯେତେବେଳେ ନାଇଁ କରି ମୁଠେ ଥୋଇ ଦେଇଛନ୍, ସେତେବେଳେ? ସେଇ ଅନ୍ନଟାକେ ଖାଇକରି ହନୁମାନ ତାଙ୍କର ପେଟ ଭରି ଯାଇଛେ। ସେତେବେଳେ ମଧ୍ୟ ଭାବିଥିଲେ ଯେ ମୋର ଏନ୍ତା ଗୁଟେ ମା ଥିତେ। ମା ଥିତା, ଆର୍ ମତେ ଏନ୍ତା ଭାତ ମୁଠେ ମୁଠେ ଯଦି ବି ଦଉଥୁତା, ବୋଇଲେ ମୁଇଁ ଆର୍ କେତେ ବଡ଼ ଖାଇ ଖାଇ କରି ଲକ୍ଷେ ଯୋଜନରେ ଉଡ଼ି ପାରୁଛେ, ଆଚ୍ଛା, ବୋଇଲେ 2 ଲାଖ ଯୋଜନରେ ଉଡ଼ି ପାରତି। ହଁ, ହଁ। ମୋର ବଜ୍ରଙ୍ଗ ହେଇଛେ, ମୋର କେତେ ନି ବଜ୍ରଙ୍ଗ ହେତା ବୋଇଲେ। ଆରୁ କେତେ ବଫୁନି ପେଇଥିତି ବୋଲଛନ୍। ତାପରେ ରାମଚନ୍ଦ୍ର ଭଗବାନ ଜାନି ଯାଇକରି କହିଥିଲେ, କାଁ ବୋଲି? ଏକ୍ଚୁଆଲି ହନୁମାନ, ତୁମେ ଇ ଯୁଗରେ ହେଇ ନି ପାରନ। ବେଶ। ଦ୍ୱାପର ଯୁଗରେ ତୁମର ଭାବନା ଶକ୍ତିକେ ଚନ୍ଦ୍ରସେନା, ମୂର୍ଖ ଚନ୍ଦ୍ରସେନା ଖାଲି ଖାଉଥିବ, ଅଉଥିବ, ଯାଉଥିବ। ହେଁ? ନପୁଂସକ ଆଗରେ ଜନ୍ମ ହେଇଥିବ, ତାଙ୍କର ଭାବନା ଶକ୍ତିକେ ନପୁଂସକ ହିସାବେ ଜନ୍ମ କରିଥିଲେ। ଆର୍ ସେ ଚନ୍ଦ୍ରସେନା ରୂପ, ଚନ୍ଦ୍ରସେନା ବୋଲି ନାଁ ନାଇନ। ଆଚ୍ଛା, ତାଙ୍କର ଚନ୍ଦ୍ରସେନାର ନାଁ ମଧ୍ୟ କାଣା ଥିଲା? ଚନ୍ଦ୍ରସେନାଙ୍କର ଅରିଜିନାଲ ନାଁ ହଉଛେ ଅଭିମନ୍ୟୁ, ଗୁଟେ ମଲ୍ଲ ଯୋଦ୍ଧା ଥିଲେ। ଆଚ୍ଛା, ପୁରାଣ ପ୍ରମାଣରେ ମଧ୍ୟ ଅଭିମନ୍ୟୁ ମଧ୍ୟ ପ୍ରମାଣ ଦେଇଛନ୍। ଅଛେ। ଆଚ୍ଛା, ଆଚ୍ଛା। ରାଧାଙ୍କର ନାଁ ହଉଛେ ଚନ୍ଦ୍ରମା, ତାଙ୍କର ସେନାପତି ଥିଲେ ଚନ୍ଦ୍ରସେନା ବୋଲିକରି, ତାଙ୍କର ଚନ୍ଦ୍ରମା ସେନାପତିକେ ଯୁଗ୍ମ କରିକରି ଚନ୍ଦ୍ରସେନା ହେଇଛେ। ନାହେଲେ ତ ତାଙ୍କର ନାଁ ହଉଛେ ଅଭିମନ୍ୟୁ। ତାଙ୍କର ନାଁ ହଉଛେ ଅଭିମନ୍ୟୁ। ବେଶ, ମୋର ଭାର ଟିକେ ଦିଅ, ପଲାମି। ଆଜି ତମେ ଖାଇବା ଲାଗି ଦେଲେ ଗଛକୁ ଯିବ। ନି ଖାଏନ ବୁଆ ଗୋ। ଏ ମା, ଆସିଛେ ଆମେ ପିଢ଼ା ପାଏନ୍ ଗଡୁ ଧରି କରି ଗୋ। ଆଗୋ ଆସିଛେ ଆମେ ପିଢ଼ା ପାଏନ୍ ଗଡୁ ଧରି କରି ମା। ରଜା ମୋର୍ ବସଧା କରି, ହାତୀ ମୋର୍ ଖାବସା କରି। ଆଗୋ ଆସିଛେ ଆମେ ପିଢ଼ା ପାଏନ୍ ଗଡୁ ଧରି କରି ଗୋ। ରଜା ମୋର୍ ବସଧା କରି, ହାତୀ ମୋର୍ ଖାବସା କରି। ହଇ କିନି ନି ଦାଦା, ଆଗୋ ରାନ୍ଧିଛେ ଆମେ ଚୁଟକୁ ଚୁଟାଲା, ଶୁନ ପର ଝି ସଜନୀ ଘରର ସଜନା ମା, ବାରି ଡେଙ୍ଗା ଭାଜି। ଆଜି ଡାଙ୍ଗଲେଟା ଛିଡ଼ା ଲଟକା କରିଛୁ ତରକାରୀ ଗୋ। ରଜା ମୋର୍ ବସଧା କରି, ହାତୀ ମୋର୍ ଯିବଧା କରି। ପହେଲା। ହାଁ? ପୁରା ଅଧା ଅଧୁରା କରିଦେଲ, ଏଟା କମ୍ପ୍ଲିଟ କର। ଆଉ ତେଣୁ କିନି, ହଁ ଆଜ୍ଞା ମାନଙ୍କର ମଧ୍ୟ ସବୁ କଥା କହେମା ସକାଳ ପୁରା ତ। ଆପଣ ଆଗରୁ ହେତେ ବେଲୁ ବସିକରି କଚର କଚର ହଉଥିଲେ, ହେତେ ବେଲ ତକ ନି କହିଲେ, ମୁଇଁ ପଲେଇ ଆଇଲା ବେଲକେ କହି ହଉଛ। ହଁ, ମୁଇଁ ତ ପଲଉଛେ ନ। ହଁ ଆଜ୍ଞା। ମୁଇଁ ଖାଲି ନାଚୁଥିମି ନା, ଦୁଇ ତିନି କୋଠି ଶୁଇଥିବେ କେଁ ହେନେ। ଏ ମା ପଦ୍ମମୁଖୀ ରାଧା ଯାଅ ବଇରେ। ତାଙ୍କର ଖପରା ଭାରକୁ ସଜାଡ଼ି ଦେ। ଆଗ ଯାଅ ପ୍ରାଣନାଥ ବୋଲି ବଇଲେ କାନ୍ଧରେ ବୁହାଇ ଦେଲେ। ତମେ ନିଶି ଶେଷ ହେଲେ ଆସିବ ଟି ଭଲେ ରିନି ଦାଦା, ରିନି ଦାଦା ଗୋ। ଆମେ ତ ରହିଥିମୁ ଜାଗରେ ରିନି ଦାଦା ଗୋ। ଆହା, ହସ୍ତେ ବୀଣା ବାଡ଼ି ଅଣ୍ଟେ ଖାଗୁଡ଼ି, ହସ୍ତେ ବୀଣା ବାଡ଼ି ଅଣ୍ଟେ ଖାଗୁଡ଼ି, ଚନ୍ଦ୍ରସେନା ବୀର ଯାଉଛି ଚଲି ମୋର ମା ମାନେ ଗଲାନି ମାନେ। ହଁ, ହଁ। ତୁମେ ବାରେ ଦେବ ହୁଲା ହୁଲି ଯାଉଛି। ରାଧେ, ମୁଇଁ ଯାଉଛେ, ଭଲ କରି ଥିବ। ହଁ, ହଁ। ଟାଟା। Bye bye. Good night. ତୋର ମାଝିକେ କହନି, ମୋର ମାଝି କହନି। ତାର ମାଝିକେ ଦିନେ କହନି, ଢେଲ ପଥର ଲବଡ଼ାଲା। ଆଗ ଦାଦା। ଆଗ। ଏ ମା ଖଣ୍ଡେ ଦୂରୁ ରାଧା ଦେଲା ବତାଇ, ଫେରି ଆସଇ, ଫେରି ଆସଇ। ଦେଖ ରତ୍ନ ପଲଙ୍କରେ ଶୋଇ ଫେରି ଆସଇ।